ହ୍ୟାଲୋ ସାଙ୍ଗମାନେ, ଜୁହାର, ନମସ୍କାର। ଆଏଜ୍ ବତାବାର୍କେ ଯାଉଛେଁ ୟୁଟ୍ୟୁବ୍ ଚ୍ୟାନେଲ୍ କେନ୍ତା ଖୁଲମା। ୟୁଟ୍ୟୁବ୍ ଚ୍ୟାନେଲ୍ ଖୁଲବାର୍ ସବୁନୁ ସର୍ଟ ଟ୍ରିକ୍ ବତାବି, ଯେନ୍ଟା କି ଜଲ୍ଦି ବି ହେଇଯିବା, ଆପଣମାନକୁ ବେଶୀ ଟାଇମ୍ ବି ନି ଲାଗେ, ଆଉ ବେଶୀ ବଡ଼୍ ଭିଡ଼ିଓ ବନାବାର୍କେ ନି ଚାହେଁ, କାଏଁ ବଡ଼୍ ଭିଡ଼ିଓରେ ବୋରିଂ ଲାଗ୍ସି। ଆସୁନ୍ ଦେଖମା ୟୁଟ୍ୟୁବ୍ ଚ୍ୟାନେଲ୍ କେନ୍ତା ବନାମା। ଆପଣମାନେ ଦେଖୁଛନ୍ ଏମଟେକ୍ ଭିଡ଼ିଓ, gate start. YouTube channel ଖୁଲବାର୍ ଲାଗି ହେଲେ ପହେଲା ଆମର୍ ୟୁଟ୍ୟୁବ୍ ନିକେ ଯିମା। ୟୁଟ୍ୟୁବ୍ ନିକେ ଗଲା ପରେ ଦେଖମା ଉପରେ ଆମର୍ ଇମେଲ୍ ଆଇଡି ଲଗଇନ୍ ଅଛେ କି ନିନ। ଇମେଲ୍ ଆଇଡି ଲଗଇନ୍ ଅଛେ କି ନିନ ଦେଖମା। ଇମେଲ୍ ଆଇଡି ଲଗଇନ୍ ଅଛେ, ନିଜର୍ ଇମେଲ୍ ଆଇଡି ଯେନ୍ଟା ହେଇଥିବା, ସେ ଇମେଲ୍ ଆଇଡି ଆମର୍ ଲଗଇନ୍ ଥିବା ଯେନ୍ଟା, ସେ ଇମେଲ୍ ଆଇଡିଟା ଇଠି ବି ଲଗଇନ୍ ଥିବା। ୟୁଟ୍ୟୁବ୍ ଭିଡ଼ିଓ ବନବାର୍ ଲାଗି ହେଲେ ଆମେ ଲାଇବ୍ରେରୀ ନିକେ ଯିମା। ଲାଇବ୍ରେରୀ ନୁ ଆଇଲା ପରେ ଆମର୍ ଇନ ଅଛେ your video, your ଭିଡ଼ିଓରେ ଟଚ୍ କର୍ମା ବେଲେ ଇନ ଆମର୍ ଭିଡ଼ିଓ ଡାଇରେକ୍ଟ ଲୋଡ୍ ହେବା। ତାର୍ ଆଗନୁ ଆମେ କାଣା ସେଟିଂ କର୍ମା? ପହେଲା ଆମର୍ ସେଟିଂ ନିକେ ଯିମା। ୟୁଟ୍ୟୁବ୍ ଚ୍ୟାନେଲ୍ କରବାର୍ ଲାଗି ହେଲେ ଇନ ଚ୍ୟାନେଲ୍ ନ ଟଚ୍ କର୍ମା। ୟୋର୍ ଚ୍ୟାନେଲ୍ରେ ଟଚ୍ କଲା ପରେ ଆମେ ଇମେଲ୍ ଆଇଡି ଖୁଲଲା ପରେ ଯେନ୍ ନାଁ ଦେଇଥିସୁଁ, ସେ ନାଁଟା ଇନ ପଲେଇ ଆଇବା। ଫଟୋ ନି ଦିଆ ହେଇ ବୋଲି ନି ଆସି। ତାରପରେ କ୍ରିଏଟ୍ ଚ୍ୟାନେଲ୍ କର୍ମା। କ୍ରିଏଟ୍ ଚ୍ୟାନେଲ୍ କଲା ପରେ ଇନ ଆମର୍ ଚ୍ୟାନେଲ୍ଟା କ୍ରିଏଟ୍ ହେଇଗଲା। କ୍ରିଏଟ୍ ହେଲା ପରେ ଆମେ ପହେଲା ଚ୍ୟାନେଲ୍କେ ଏଡିଟ୍ ଟିକେ କର୍ମା ଆମର୍ ନାଁ ହିସାବରେ, ଯେନ୍ତା କି ମୁଇଁ ଦେଇଛେଁ ଇଟା ନାଁ ଏଡିଟ୍ କର୍ମା। ଆପଣମାନେ କିଛି ବି ନାଁ ରଖିପାରନ୍ ଆପଣଙ୍କର୍ ଭିଡ଼ିଓ ଲାଗି। ମୁଇଁ ଇନ ଲେଖ୍ଲି ମେହେର ଷ୍ଟୋରି, SHORT, short. Short video, Meher short video. Okay କଲି। ଓକେ କଲା ବେଲେ ଇନ ଦେଖମା ଆମର୍ କିପ୍ ଅଲ୍ ମାଇ ସବସ୍କ୍ରିପସନ୍ ପ୍ରାଇଭେଟ୍। ଆମର୍ ସବସ୍କ୍ରିପସନ୍ ସବୁ ପ୍ରାଇଭେଟ୍ କର୍ମା କି ପ୍ଲେଲିଷ୍ଟ କର୍ମା, କାଣା କର୍ମା, ସବୁ ଇନ ଅପସନ୍ ଦେଇଛେ। ପହେଲା ଇନ ଦେଖମା ଆମର୍ ଏଡିଟ୍ ଫଟୋ, ତାପଛେ ଫଟୋ ଏଡିଟ୍ କରିଦେମା। ଆମେ କିଛି ବି ଫଟୋ ରଖିପାରୁଁ, ଯେନ୍ତା କି ମୁଇଁ ରଖ୍ବି ଏଖେନ୍ ଫଟୋ ବେଲେ, ମୁଇଁ ଏବେ ଫଟୋଟେ ରଖ୍ଲି ଇହାଦେ ଇ ଫଟୋଟା। ଇ ଫଟୋଟା ମତେ ଭଲ୍ ଲାଗଲା, ଇ ଫଟୋକେ ରଖ୍ଲି, ସେଭ୍ କରିଦେମା ଏଟାକେ। ସେଟିଂ କରି କରି ସେଭ୍ କଲା। ତାପଛେ ବ୍ୟାକଗ୍ରାଉଣ୍ଡ ଫଟୋ ବି ଏଡିଟ୍ କର୍ମା। ଆମର୍ ଏନ ଏଡିଟ୍ କର୍ମା। ଟ୍ୟାଗ୍ ଫଟୋ କଲେ ଟ୍ୟାଗ୍ ଫଟୋ ହେଇଯିବା। ତାପଛେ ଯଦି ବି ଆମେ ଫଟୋ ଟ୍ୟାଗ୍ରେ ନି ରଖବାର୍କେ, ଟ୍ୟାଗ୍ କରି କରି ନି ଚାହୁଁ ବେଲେ ଆମେ ଅପଲୋଡ଼ କରିପାରମା ଡାଇରେକ୍ଟ। ଚଏସ୍ ଫଟୋ, ଗ୍ୟାଲେରୀ ନିକେ ପଲେଇ ଆମା। ଗ୍ୟାଲେରୀ ନିକେ ଆସି ହେଲେ ଆମେ ଇନ କେନ୍ସି ବି ଫଟୋକେ ସିଲେକ୍ଟ କରିପାରମା। ଏଟା ଟିକେ ସେଟିଂ କରି ଲାଗ୍ବା, ଇ ସାଇଜ୍ର ଫଟୋ ନିନ ମନ, ହେଥିର୍ ଲାଗି ମୁଇଁ ଡାଉନଲୋଡ଼ ନି କରି। ତାପରେ କାଣା ଦେଖମା, ଆମର୍ ଡିସ୍କ୍ରିପସନ୍। ଡିସ୍କ୍ରିପସନ୍ ଗୁଟେ ଏନ୍ତା ଜିନିଷ୍ ଏ ଯେନ୍ଟା କି ଜରୁରୀ ଏ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଲାଗି। ୟୁଟ୍ୟୁବ୍ ଚ୍ୟାନେଲ୍ରେ ଭିଡ଼ିଓ ଅପଲୋଡ଼ କଲା ବେଲେ ବି ଆପଣ ଧ୍ୟାନ ଦେବେ, ଡିସ୍କ୍ରିପସନ୍ ସବୁନୁ ଭଲ୍ ଲେଖା ହେଇଥିବାର କଥା। ଯେନ୍ତା ଆପଣମାନେ ଯେନ୍ ଯେନ୍ ଭିଡ଼ିଓ ଦେଖସନ୍, ତାକର୍ ଡିସ୍କ୍ରିପସନ୍ କାଣା ଲେଖା ହେଇଛେ ସେଟା ଦେଖିକରି ଆମେ ଦେଖସୁଁ, ହେଲା, ତାକର୍ ଡିସ୍କ୍ରିପସନ୍ କେତେ ଭଲ୍ ଅଛେ ସେ ହିସାବରେ ଆପଣ କିଛି ବି ଲେଖିପାରନ୍, XYZ କିଛି ବି ଲେଖିପାରନ୍। ଯେତେ ଭଲ୍ ଭଲ୍ କଥା ହେଇଥିବା ସେତ୍କି ବଢ଼ିଆ। ଆପଣ କିଛି ବି ଲେଖିପାରନ୍, କେହି କିଛି ତାର୍ ମାନେ ନିଜର ଫେଭରେଟ୍ କିଛି ବି ଲେଖିପାରନ୍, କେହି କିଛି ନି କହନ୍। ତାପରେ ଏଡିଟ୍ ହେଇଗଲା ଆମର୍ ଚ୍ୟାନେଲ୍ ଦେଖ। ତାପରେ ଇନ ଅଛେ ଭିଡ଼ିଓ ପ୍ଲେଲିଷ୍ଟ ପଲେଇ ଆଇବା, ପ୍ଲେଲିଷ୍ଟ ଏଡ୍ ଭିଡ଼ିଓରେ ଟଚ୍ କର୍ମା। ତାପଛେ ଆମର୍ ବେଲେ ଫାଇଲ୍ ନିକେ ଯାଇକରି ଆମେ ସେ ଗାନାକେ ଡାଇରେକ୍ଟ ଅପଲୋଡ଼ କରିପାରମା। ଯେନ୍ତା କି ମୁଇଁ ଏଖେନ୍ ଗୁଟେ ଭିଡ଼ିଓଟେ ଅପଲୋଡ଼ କରବି ଇଟା। ମ୍ୟୁଜିକ୍ ଏଡିଟ୍ କର୍ମା ବେଲେ ବି କରିପାରମା। ତାପଛେ ଡନ୍ କରିଦେମା। ଯାହା କରବା ଫିଲ୍ଟର ଯାହା କର୍ମା। ନେକ୍ସଟ କରିଦେମା। ନେକ୍ସଟ କଲା ପରେ ଇନ ପଲେଇ ଆଏମା ଆମର୍ ଭିଡିଓ ଅପଲୋଡ଼ର ସବୁ ଅପସନ୍, ଭିଡିଓର ନାଁ। ତାପଛେ ଅନଲିଷ୍ଟେଡ୍ ଅଛେ, ଅନଲିଷ୍ଟେଡ୍ଟା ଆମେ ପବ୍ଲିକ୍ କର୍ମା। ପବ୍ଲିକ୍ କଲା ପରେ ଇନ ଟାଇଟିଲ୍ ଲେଖି ଲାଗ୍ବା। ଟାଇଟିଲ୍ କାଣା ଲେଖ୍ମା? Love status. Love status ଲେଖ୍ମା। ଲଭ୍ ଷ୍ଟାଟସ୍ ଲେଖ୍ମା। ଲଭ୍ ଷ୍ଟାଟସ୍ ଲେଖ୍ଲା ପରେ ରାଇଟ୍ କରିଦେମା। ବେଲେ ଇନ ଆମର୍ ତଲେ ଆଉ ଗୁଟେ ଅଡିଏନ୍ସ, ସିଲେକ୍ଟ ଅଡିଏନ୍ସ ଲେଖା ହେଇଛେ, ମାନେ କାହାର୍ ଲାଗି ବନଉଛୁଁ ସେ ହିସାବରେ ବି ଦେଇପାରମା। ଯେନ୍ତା କି ଆମେ 18 ଉପରର୍ ଲାଗି କି ତଲ୍ ଲାଗି, ଯଦି ବି କିଛି ଗୁଟେ ହେନ୍ତା ଭିଡିଓ ଥିବା ବେଲେ ସେଥିର୍ ଲାଗି କେତେଟା ଛୁଆମାନେ ଦେଖନ୍ ବି, ଦେଖବାର୍ ନି ବି କଥା, ସେଥିର୍ ଲାଗି। ତାପଛେ ଇନ ଅପଲୋଡ଼ କରିଦେମା। ଅପଲୋଡ଼ କରଲେ ଅପଲୋଡ଼ କେତେ 2ନୁ 4 ମିନିଟ୍ରେ ଅପଲୋଡ଼ ହେଇଯିବା। ବେଶୀ ବେର୍ ନି ଲାଗେ, ସର୍ଟ ଭିଡିଓ ଏ। ଭିଡିଓ ଅପଲୋଡ଼ ହଉଛେ, ବେଶୀ ଟାଇମ୍ ନି ଲାଗେ ସର୍ଟ ଭିଡିଓ ଲାଗି। ବଡ଼ ବଡ଼ ଭିଡିଓ ହେଲେ ବେଶୀ ଟାଇମ୍ ଲାଗ୍ସି, ବେଶୀ ନେଟ୍ ବି ୟୁଜ୍ ହେସି। ଭିଡିଓ ଅପଲୋଡ଼ କରବାର୍ ଲାଗି ହେଲେ ଆମେ ନେଟ୍କେ ଟିକେ ବଞ୍ଚେଇକି ରଖମା ହେଲେ ହେଇକି। ଆଉ କିଛି ଗୁଟେ ଷ୍ଟେପ୍ ନେସି ଇଟା ଆମର୍ ଫାଷ୍ଟ ରନ୍ କରବାର୍ ଲାଗି, ମାନେ ଆମର୍ ଭିଡିଓକେ ପବ୍ଲିଶ କରବାର୍ ଲାଗି। ଭିଡିଓ ଅପଲୋଡ଼ ହେଇଗଲାନ ଆଦେ, 95%, ଆଉ ଟିକେ ଅଛେ। ଏଖେନ୍ ଭିଡିଓ ଅପଲୋଡ଼ ହେଇଯିବା। ତାରପରେ ଆମେ ଭିଡିଓ ଅନ୍ୟମାନଙ୍କର ନିକେ ସେୟାର କରି କରି ଲାଇକ୍, ସବସ୍କ୍ରାଇବ୍ ବଢ଼େଇ ପାରମା। ରେଡି ଟୁ ୱାଚ୍ ଟଚ୍ କଲା, ଆମର୍ ଭିଡିଓ ପ୍ଲେ ହେବା। ଆମର୍ ଭିଡିଓ ପ୍ଲେ ହେବା। ଲାଇକ୍, ସାଙ୍ଗମାନଙ୍କର ନିକେ ସେୟାର କରିପାରମା। ହ୍ୱାଟ୍ସଆପ୍, ଫେସବୁକ୍, ମେସେଞ୍ଜର, କେନ୍ସିଥି ବି ଆମେ ସେୟାର କରିପାରମା ଲୋକମାନଙ୍କର ନିକେ। ତାପଛେ ଇନ ଡାଉନଲୋଡ଼ ବି କରିପାରମା ଭିଡିଓକେ। ଭିଡିଓ ଅପଲୋଡ଼ ହେଇଗଲା। ଦେଖୁନ୍, ଭିଡିଓ ଆଦେ ପଲେଇ ଆଇଛେ। ଲୋକମାନଙ୍କୁ ପଠେଇ କରି ଆମେ ନିଜର ଲାଇକ୍, ସବସ୍କ୍ରାଇବ୍ ଆଉ ଭ୍ୟୁ ବଢ଼େଇ ପାରମା। ଆଉ ଭ୍ୟୁ ବଢ଼ଲା ପରେ ଆମେ ପଇସା ବି କମେଇ ପାରମା। Thanks for watch. ନମସ୍କାର। ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରିଦେବେ ପ୍ଲିଜ୍।